ଆଜି ଆମର୍ ଗାଁ ପାଖେ 16 ପ୍ରହରୀ ନାମଯଜ୍ଞ ହଉଛେ। ହେଥିର୍ ଲାଗି ମୁଇଁ ଆରୁ ଦୁର୍ଯ୍ୟୋଧନ ବାହାରି ପଡ଼ଲୁ ଇଟା ନାମ ଦେଖି ଯିବାର୍ ଲାଗି। ତ ଇଟା ଆମେ ଫପସିକେ ପହଞ୍ଚି ଗଲୁନୁ, ଆରୁ ଦେଖିପାରୁଥିବ ଇଟା ଆମେ ଇହେଦେ ଭିତରକେ ଯାଉଛୁଁ ଇଟା। ତ ଇନ ଇଟା ନାମ ହଉଛେ, ଆରୁ ସେହି ଆଡ଼େ ଯେନ୍ ଦେଖୁଛ, ହାଡ଼େ ଦୁକାନ ବଜାର ମାନେ ଅଛେ। ଇଟା ନାମ ମଣ୍ଡଳୀର ଆର ଫାଲେ ଇଟା ଛୋଟ ଛୋଟ ଦୁକାନ ମାନେ ବସିଛେ ଇଟା। ଆରୁ ଆମେ ତିନ୍ହି ଲୋକ ଇଟା ଦୁକାନ ବଜାର ଦେଖି ଯାଇଥିଲୁ। ଆରୁ ଇଆଡ଼େ ଇଟା ଅଜିତ ଆର୍ ଦୁର୍ଯ୍ୟୋଧନ ଅଛନ୍। ତାର୍ ପରେ ଆମେ ଇଟା ପ୍ରସାଦ ଖାବାର୍ ଲାଗି ପଲେଇ ଆସୁଁ। ଆରୁ ଇଟା ବରଗଛ ତଲେ ଦେଖ, ଇଟା ଛାତଲ୍ ହେଇଛେ, ସମସ୍ତେ ଇଟା ଖାଉଛନ୍।